ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆଜି ଆପଣମାନଙ୍କର୍ ଲାଗି ମୁଇଁ ନେଇକିନା ଆସିଛେ ଅମୃତଭଣ୍ଡା ସନ୍ତୁଲା ରେସିପି। ଇ ରେସିପିଟା 2ରୁ 3 ମିନିଟ୍ରେ ବନି ଯାଏସି। ଆଉ ଇଥିର୍ ଲାଗି କାଣା କାଣା ଦରକାର ଯେ, ଚାଲୁନ୍ ଆମେ ଦେଖମା। ଇଥିର୍ ଲାଗି ଦେଖୁନ୍, ମୁଇଁ ନେଇଛେ ଗୁଟେ ଛୋଟ୍ଟେ ଅମୃତଭଣ୍ଡା, ତାକେ ମୁଇଁ ଇ ସେପ୍ରେ କାଟିକିନା ରଖିଦେଇଛେଁ। ଗୁଟେ ଛୋଟ୍ଟେ ବାଇଗନ୍, ତାକେ ମୁଇଁ ବଡ଼ ବଡ଼ ପିସ୍ କରିକିନା କାଟିକିନା ରଖିଦେଇଛେଁ। ଗୁଟେ ବଡ଼ଟେ ଟମାଟୋ, ତାକେ ଲମ୍ବା ଲମ୍ବା କାଟିକିନା ରଖିଦେଇଛେଁ। ଗୁଟେ ଛୋଟ୍ଟେ ଆଲୁ, ତାକେ ବି ମୁଇଁ ଲମ୍ବା ଲମ୍ବା କାଟିକିନା ରଖିଦେଇଛେଁ। ସାତ୍ନୁ ଆଠଟା ଲେସୁନ୍ର କୁଲା ନେଇଛେଁ, ତାକେ ମୁଇଁ ଛୋଟ୍ ଛୋଟ୍ ପିସ୍ କରିକିନା କାଟିକିନା ରଖିଦେଇଛେଁ। ଯୁଡ଼େ ଶୁଖା ମିର୍ଚା, ଅଧା ଚାମଚ ସୋର୍ଷୋ ନେଇଛେଁ, ଅଧା ଚାମଚ ହଲ୍ଦି ନେଇଛେଁ, ସ୍ୱାଦ ଅନୁସାରେ ନୁନ୍ ନେଇଛେଁ, ଆଉ ଧନିଆ ପତର୍ ଆଉ 1 ଗ୍ଲାସ୍ ପାଏନ୍। ଦେଖୁନ୍, ଇନୁ ଯେନ୍ ଆମେ ରଖିଥିଲା ପରିବା, ଅମୃତମୁଡ଼ା, ଆଲୁ ଆଉ ବାଇଗନ୍କେ ମୁଇଁ ପ୍ରେସର୍ କୁକର୍ରେ ଅଧା କପ୍ ପାଏନ୍ ଦେଇକିନା, ସେଥି ଅଧା ଚାମଚ ହଲ୍ଦି, ଅଧା ଚାମଚ ନୁନ୍ ଦେଇକିନା, ଇ ପରିବାକେ ଦେଇକିନା ତାକେ ପ୍ରେସର୍ କୁକର୍ରେ ଚାର୍ନୁ ପାଞ୍ଚଟା ସିଟି ମାରି ଦେଇକିନା ରଖିଦେଇଛେଁ। ଆଉ ଇ ପରିବାଟା ମୁଇଁ ଦୁଇରୁ ତିନ୍ ଲୋକ୍ ଖାଇପାରବେ ଯେତ୍କି, ହେତ୍କି ପରିବା ନେଇଛେଁ। ଆପଣମାନେ ଚାହିଁଲେ ଆପଣଙ୍କର ଅନୁସାରେ କମ୍ ବେଶୀ କରିପାରବେ ପରିବାକେ। ଆଶା କରୁଛେଁ ଇ ରେସିପିଟା ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଚାଲୁନ୍, ଇ ରେସିପିକେ ଆମେ ଷ୍ଟାର୍ଟ କର୍ମା। ଦେଖୁନ୍, ଆମର୍ କରେଇକେ ଗରମ୍ ହେବାର୍ ଲାଗି ଦେମା। ଆମର୍ କରେଇ ଗରମ୍ ହେଇଗଲା, ତାର ଏଥି ବଡ଼ ଚାମଚରେ 1 ଚାମଚ ଆମେ ତେଲ୍ ଦେମା। ଆମର୍ ତେଲ୍ ଗରମ୍ ହେଲା ତାରୁ ଆମେ ଏଥି ରଖିଥିବା ସୁର୍ଷୋ ଆଉ ଶୁଖା ମିର୍ଚାକେ ଦେଇଦେମା। ଦେଖୁନ୍, ସୁର୍ଷୋ ଆଉ ଶୁଖା ମିର୍ଚାକେ 1 ମିନିଟ୍ ଲାଗି ଫୁଟବାର୍ ଲାଗି ଦେମା। ଦେଖୁନ୍, ଆମର୍ ସୁର୍ଷୋ ଶୁଖା ମିର୍ଚା ଫୁଟିଗଲାନ। ଆମେ ରଖିଥିବା ଲେସୁନ୍କେ ଆମେ ଏଥି ଦେଇଦେମା। ଲେସୁନ୍କେ ବି ଆମେ 1 ମିନିଟ୍ ଭାଜି ହେବାର୍କେ ଦେମା। ଦେଖୁନ୍, ଆମର୍ ଲେସୁନ୍ ଭାଜି ହେଇଗଲା। ଆମେ କାଟିକିନା ରଖିଥିବା ଟମାଟର୍କେ ଏଛେନ୍କା ଦେଇଦେମା। ଟମାଟର୍କେ ଆମେ ଭଲ୍ କରି ବିଲେଇ ଦେମା। ଆପଣମାନେ ଚାହିଁଲେ ପରିବା ସିଝାଲା ବେଲେ ବି ଟମାଟର୍କେ ଦେଇକିନା ସିଝେଇ ପାରବେ, ଲେକିନ୍ ତେଲ୍ରେ ଦେଇକିନା ତାକେ ସନ୍ଥିଲେ ତାର୍ ଆଉ ଟିକେ ଭଲ୍ ଟେଷ୍ଟ ଆଏସି। ଆମେ ଇନୁ ପାତଲ୍ଘଣ୍ଟା ସିଝବା ବୋଲି ଅଧା ଚାମଚ ନୁନ୍ ଦେଇଦେମା। ସୋର୍ ରଖିଥିବେ, ଆମେ ପରିବା ସିଝାଲା ବେଲେ ନୁନ୍ ଦେଇଥିଲା, ଏଥି ଆପଣମାନେ ବି ଦେଖିକିନା ନୁନ୍ ଦେବେ ଏଛିନିକା। ଦେଖୁନ୍, ପାଏନ୍ ଦେଇଦେମା। ପାଏନ୍ ଦେଇକିନା ଆମେ ଟମାଟର୍କେ 1 ମିନିଟ୍ ଫୁଟବାର୍ ଲାଗି ଦେମା। ଦେଖୁନ୍, ଆମର୍ ଟମାଟର୍ ଫୁଟିଗଲାନ। ଆଉ 1 ମିନିଟ୍ ହେବା ଟମାଟର୍। ଦେଖୁନ୍, ହେଇଗଲା। ଆମେ ସିଝେଇକିନା ରଖିଥିଲା ଯେନ୍ ପରିବାକେ ଏଥି ଦେଇଦେମା। ପରିବା ଆଉ ଟମାଟର୍କେ ଭଲ୍ କରି ମିଶେଇଦେମା ଆଉ 3ରୁ 4 ମିନିଟ୍ ଫୁଟବାର୍ ଲାଗି ଦେମା। ଥରେ ଇ ରେସିପି ଆପଣମାନେ ବନଉନ୍, ଭଲ୍ ଲାଗଲେ ମତେ କମେଣ୍ଟ ଥି ବତାବେ। ବହୁତ ହେଲ୍ଦି ରେସିପି ହେ। ଆମର୍ ସନ୍ତଲା ଦେଖୁନ୍, ଭଲସେ ଫୁଟିଗଲାନ। ଆମେ ଏଥି ଏଛିନକା କାଟିକିନା ରଖିଥିବା ଧନିଆ ପତର୍ ଦେଇଦେମା ଆଉ 1 ମିନିଟ୍ ଫୁଟବାର୍ ଲାଗି ଦେମା। ଦେଖୁନ୍, ଆମର୍ ଇ ରେସିପି ହେଇଗଲା। ଏଛିନକା ଆମେ ଟିକେ ଗରମ ଗରମ ସର୍ଭ କରିଦେମା। ଆଶା କରୁଛେଁ ଫ୍ରେଣ୍ଡ, ଆପଣମାନଙ୍କୁ ଇ ରେସିପି ଭଲ୍ ଲାଗିଥିବା। ଇ ରେସିପି ଭଲ୍ ଲାଗିଥିଲେ ଲାଇକ୍ କରବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଣ୍ଡ ସେୟାର କରବେ।